Hello, hi, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। I Hope କି ମା ସମଲେଇଙ୍କ ଦ୍ୱାରା ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଆମେ ବହୁତ ଭଲରେ ଅଛୁଁ। ତ ଚାଲୁନ୍ ଫିର୍ ନୂଆ ଗୋଟେ ଫ୍ରେଶ୍ ବ୍ଲଗ୍ ଷ୍ଟାର୍ଟ କର୍ମା। ଆଉ ଫ୍ରେଶ୍ ବ୍ଲଗ୍ କହିଲେ ଏଇଟା ପୁରା ଫ୍ରେଶ୍ ବ୍ଲଗ୍ ହି କହିଲେ ଚଲେ କହୁନ୍ ତ। ଆଉ ଏଇଟା ଥିଲା ମଙ୍ଗଳବାର ଦିନ ସକାଲର ଭିଡିଓଟା। ପ୍ରେସର କୁକରରେ ମୁଇଁ ଚନା ଆର୍ ଆଲୁକେ ଡାଇରେକ୍ଟ ସିଝେଇ ଦେଇଛେନ, କାଏଁଯେ କି ଆଜି ଜାନିଛ, ଆମର୍ ମାନେ ପ୍ରାୟ ଲେଡ଼ିଜ୍ଙ୍କର ଶୁରୁଆତ କିଚେନ୍ରୁ ହିଁ ହେସି। ଗାଧେଇ ପାଧେଇ କରି ପୂଜା ପୂଜି କରି ସାରିଲା ପରେ ଫିଲହାଲ ମୁଇଁ ପଲେଇ ଆସିଲିନ କିଚେନ୍କେ। ଆଉ ସକାଲର ନାସ୍ତା ରେଡ଼ି କରବାର ଥିଲା। ତ ମୋର୍ ଲାଗି ତ ମୋର୍ ନାସ୍ତା ସରିଗଲାନ ଅଲମୋଷ୍ଟ। କାଏଁଯେ କି ମୁଇଁ ତ ଏଇ 9 ବଜେ ତକ୍ ନାଇଁ ଟାକି ମୋର୍ ନାସ୍ତା, କାଏଁଯେ ସକାଲୁ ଗାଧେଇ ଦବ ଆର୍ ନାସ୍ତା 9 ବଜେ ତକ୍ ଯଦି ଯୁଗବ ବେଲେ ତ ପେଟ୍ ଗରମ୍ ହେଇକରି ଆର୍ କାଣା କାଣା ହେଇଯିବା ଯେ ନାଇଁ କହନ। ତ ଭାବିନି କି ଚାଲ ନାସ୍ତା କରିଦେଇଛନ୍, ମାନେ ଯେତେବେଲେ ଖାଇକରି ଯିବେ ହେତେବେଲେ ଗରମ୍ ଗରମ୍ ହିଁ ରେଡ଼ି କରବେ ବୋଇଲି। ଆର୍ ସକାଲେ ନାସ୍ତା ଆଜି ଥିଲା ନା ଚକେଲ୍ ସାଙ୍ଗେ ତରକାରୀ। ଚକେଲ୍ ସାଙ୍ଗେ କେନ୍ତା ବୋଲି ଭାବୁଥିବେ ନା? ଚକେଲ୍ ଆର୍ ଲାଲି ଚାହା ତ ମୋରଟା ସରିଗଲାନ, ମୋର୍ ସକାଲର ନାସ୍ତାଟା କହୁଛେ। ଏଇଟା ଆମର୍ ସାର୍ଙ୍କରଟା, ତରକାରୀ ସାଙ୍ଗେ ଚକେଲ୍ ଖାଇକରି ଯିବେ ସେ। ଆଉ ଇଆଡ଼େ ଦେଖ, ସକାଲ ସକାଲ କେନ୍ତା ଖରା କରୁଛେ ଯେ, ମାନେ ସେ ବାତ୍ୟା ଫାତ୍ୟା ତ କିଛି ଦେଖା ନାଇଁ ଯିବାର୍, ବାକି ଏନ୍ତା ଖରା ହିଁ ସକାଲେ ଏଇଟା ଦେଖଉଥିଲା, ତ ମୁଇଁ ଭିଡିଓ ଟିକେ କରି ପକାଲି। ଝରକା ପାଖୁ ଦେଖା ଯାଉଥିଲା ଯେ ସେତେବେଳେ ଏକା କରି ପକାଲିନ। ବହୁତ ଦିନ ପରେ ନାକଟି ଦେଉର ସିଧା ଡାଇରେକ୍ଟ ବ୍ଲଗ୍ଟା ଗଲା। ତ କାଣା ଥିଲା ନା, ମଝିରେ ନିନିର ଦେହ ଟିକେ ବି ଖରାପ ହେଇଯାଇଥିଲା ନା, ସେତେବେଳେ ଭିଡିଓ କରବାକେ ଇଚ୍ଛା ନାଇଁ ଲାଗୁଥି। ଆର୍ କଫ ଜାନିଛନ୍ ଆପଣମାନେ, କଫ ଗୁଟେ ଏନ୍ତା ଜିନିଷ୍ ଏ ଛୁଆମାନଙ୍କର ଲାଗି, ନାଇଁ କହରେ ବାବା। ଆମେ ତ ଇତାକେ ତିନିଟା ମେଡିକାଲ୍ ନୁ ବୁଲେଇ ସାରିଲା ପରେ ପିଲା ନାକଟି ଦେଉଲୁ ପଲେଇ ଆସ୍ନୁ, ସେଟା ଫେନ୍ କ୍ଲିୟର୍ ବି ନାଇଁ ହେଇଥି। ଆରୁ ଏଡମିଟ୍ କରବାର୍ କେ ଯେତେବେଲେ ପଡ଼ବା କହିଲେ ନା, ଛୁଟି ବି ନାଇଁ ଥେଇ ସାର୍ଙ୍କର ପାଖେ। ତ ଏଡମିଟ୍ କଲେ 3-3 ଦିନ୍ ଟିକେ କେନ୍ତା କି ରହିପାରବ କେଁ ଲୋକ୍, ନାଇଁ ହୁଏ ନା। ଆର୍ ହସ୍ପିଟାଲରେ ହେନ୍ତା ଜଣେ ବି ନାଇଁ ଥିଲେ ନାଇଁ ହୁଏ। ହଁ, ମୋର୍ ମା ଆସିକରି ଜୁଗିଦେବା, ଆମର୍ ସାଙ୍ଗେ ରହିଯିବା, ବାକି ହେନ୍ତା ତ ଜେନ୍ଟସ୍ ଗୁଟେ ଦରକାର୍ ନା। ଆଉ ଛୁଆକେ ଫେନ୍ ସ୍ଲାଇନ୍ ଲଗାବାଟା ମୁସ୍କିଲ୍ ଏ। ତ ଜାନିଛ, ହେନ୍ତା କଫ ହେଇଯାଇଥିଲା ନିନିକେ, ତ ସେଥିର ଲାଗି ମୋର୍ ରେଗୁଲାର୍ ଭିଡିଓଟା ବି ନି ଯାଉଥି। ଏଇଟା ହିଁ ଥିଲା ତାର ମେନ୍ ରିଜନ୍ଟା। ଆଉ ବି କେତେଟା ରିଜନ୍ ଅଛି, ଯେନ୍ଥିର ଲାଗି ମୁଇଁ ମାନେ ଡେଲି ବ୍ଲଗ୍ଟା ଅପଲୋଡ୍ ବି ନାଇଁ କରିପାରୁଥି। ତ ବସ୍ ଏଇଟା ଇଆଡ଼େ ମୁଇଁ ବନେଇ ଦେସି ପହେଲା ଚନା ଆଲୁକେ ତରକାରୀ ଏଖା ବନାମି ନ, ଏଥି ଆଉ କିଛି ଆଡ଼୍ ନାଇଁ କରି କହୁଁ ତ। ଆଉ ଚକେଲ୍ ଆରୁ ତରକାରୀ ଯେନ୍ କହୁଛେଁ ନାଇଁ କେଁ, ଏକ୍ଚୁଆଲି ଆମର୍ ସାର୍ ତ ଖାଇକରି ଯାଏସନ୍ ରୁଟି ସବଜି, ନା ରୁଟି ସିମିଆ ପ୍ରାୟ ଖାଇକରି ଯାଏସନ୍, ପରଟା ସିମିଆ ଏନ୍ତା ଖାଇକରି ଯାଏସନ୍। ତ ସବୁଦିନ ସେ ଗୁଟେ ଜିନିଷ୍ କି କେତେ ହେଲେ ଖାଇକରି ଯାଉଥିବ କହିଲି, ଆର୍ ମତେ ବି ଚକେଲ୍ ଟିକେ ଖାଇବାର ଇଚ୍ଛା ଥିଲା, ତ ମୁଇଁ ଭାବିଲି କି ଚାଲ ଆଜ୍ ଚକେଲ୍ ଏଖା ବନେଇ ଦେସି ବଏଲି। ଆଉ ଚକେଲ୍ ସାଙ୍ଗେ ଲାଲି ଚା ଏଖା ଭଲ୍ ଲାଗ୍ସି ନା। ତ ମୁଇଁ ଗାଧି ସାରିଲା ପରେ ନା ପୂଜା ପୂଜି ସାରିଲି, ଆର୍ ତାପରେ ମୁଇଁ କରିଦେଇଥିଲି ନ ଚକେଲ୍ ଚା ସାଙ୍ଗେ ମୋରଟା ସରିଯାଇଥିଲା ନ, ମାନେ ଓନ୍ଲି ମାନେ ଦୁଇଟା ଚକେଲ୍ ଆର୍ ଚା କରି କରି ଖାଇ ସାରିଲି। ତାପରେ ଇଆଡ଼େ ତରକାରୀ ତୁରକାରୀ ରେଡ଼ି କରବାକେ ମାଙ୍କର ପଲେଇ ଆସିଲି। ଆଉ ଏଇଟା ଦେଖ, ଆର୍ ଆଲୁ ଏଥିର ଲାଗି ବେଶୀ ଦେଇଛେଁ, ଆଲୁ ତ ଆମେ ପସନ୍ଦ ନାଇଁ କରୁଁ ହେତି ଖାଇବାର୍ କେ। ତ ଆଲୁ ବେଶୀ ଟିକେ ଦେଇ ଦେଇଛେଁ ଏଥିର ଲାଗି ଯେ ମୋର୍ ପୁଚକି ଖାଏସି। ଆର୍ ଆଜି ତ ଦାଏଲ୍ ଯେହେତୁ ମୁଇଁ ନାଇଁ ରାନ୍ଧେ, ସେଥିର ଲାଗି ଆଲୁ ଟିକେ ଅଧିକା ଦେଇଛେଁ। ଆଲୁ ସାଙ୍ଗେ ହିଁ ଟିକେ ଭାତ୍ ଖାବାର୍ କେ ପଡ଼ବା। ତ ଆମର୍ ସାର୍ ବି ତ ହେନ୍ତେ ବି ପସନ୍ଦ ନାଇଁ କରନ୍। ଆଲୁ ଖାଲି ଆଲୁ ଦେଇଛ ମତେ କହେବେ, ଯଦି ଆଲୁ ଟିକେ ବେଶୀ ପଲେଇଗଲା ବଏଲେ। ତ ବସ୍ ହେଇଗଲା। ଆର୍ ଏନ୍ତି କରି ଯଦି ସୁଖା ସୁଖା ଖାଇବ ବଏଲେ ଏଇଟା ପଖାଲ୍ ଭାତର ଲାଗି ନା ବଢ଼ିଆ ମଜା ଲାଗ୍ସି। ଏନ୍ତା କରି ଯଦି ଖାଇବ ବଏଲେ ତାର୍ ଟେଷ୍ଟ ଗୁଟେ ନିଆରା ଏ ବୋଲସି ନ ମୁଇଁ। ମଟର ଚନାକେ ଏନ୍ତା କରି ଯଦି ପଖାଲ୍ ଭାତରେ ଖାଉଛ ଆଉ ଟେଷ୍ଟ ଲାଗ୍ସି। ମାନେ ମୋରଟା ଥିଲା ନା କାବୁଲି ଚନା ଥିଲା ଏଇଟା। ଆର୍ କାବୁଲି ଚନା ତରକାରୀ ହିଁ ଟେଷ୍ଟ ଲାଗ୍ସି ବାଗିର୍ ମତେ ଲାଗ୍ସି କହୁନ୍ ତ। ଭଜା ବି ଭଲ୍ ଲାଗ୍ସି, ବାକି ତରକାରୀ ଟିକେ ଆଉ ଅଧିକା ଟିକେ ଭଲ୍ ଲାଗ୍ସି ବାଗିର୍ ଲାଗ୍ସି। ତ ବସ୍ ରହେଲା, ଏଇଟା ରେଡ଼ି ହେଇଗଲା। ଇତାର୍ ଉପରେ ଖାଲି ଟିକେ ଯଦି ମତେ ମିଟ୍ ମସଲା ଟିକେ ପକାବାର ଅଛି। ଆଉ ମିଟ୍ ମସଲା ମାନେ ମୁଇଁ ସବୁଥି ଆଡ଼୍ କରିଦେସି, ଯେତେ ତରକାରୀ ତୁରକୁରା ବି ରାନ୍ଧଲେ ନାଇଁ କେଁ, ମାନେ ସବୁଥି ଟିକେ ଟିକେ ପକେଇ ଦେଇଥିସି, ବେଶୀ ତ ନାଇଁ, ଟିକେ ବାଗି। ଆର୍ ଇଟା ନୁହେଁ ଯେ ଖାଲି ମାଂସ ରାନ୍ଧଲେ ଖାଲି ମିଟ୍ ମସଲା ଆଡ଼୍ କରମି ବୋଲି, ଇଟା ତ କିଛି ତ ମାନେ ନାଇଁ ନ। ତ ବସ୍ ମିଟ୍ ମସଲା ଟିକେ ଆଡ଼୍ କରିଦେଲି, ତାପରେ ନୁନ୍ ଟିକେ ଦେଇଦେମି। ଆଉ ଏଇଟା ବେଶୀ ଫୁଟାବା ନାଇଁ ନ, ଜଷ୍ଟ ଟିକେ ଫୁଟିଗଲେ ବନ୍ଦ କରିଦେମି, କାଏଁଯେ କି ଏଇଟା ଅଲମୋଷ୍ଟ ସିଝି କରି ଯେହେତୁ ଅଲରେଡ଼ି ଅଛି, ତ ଟିକେ ଯେହେତୁ ମସଲା ମସଲି ଦିଆ ହେଇଛେ, ସେଥିର ଲାଗି ଫୁଟି ଦେବାର୍ କେ ଦେମି। ଆର୍ ପେନ୍ଟା ବି ଯେନ୍ ମୁଇଁ ଆଡ଼୍ କଲି ନାଇଁ କେଁ, ସେଥି ଗରମ ପେନ୍ଟା ହିଁ ଆଡ଼୍ କରିଦେଇଛେ ମୁଇଁ। ଆଉ ଯେତେବେଲେ ବି ମୁଇଁ ନା ଚନା ତରକାରୀ ଯଦି ମତେ ବନାବାର୍ ଥିସି ନା, ମୁଇଁ ସେଥିରେ କିନି ମାନେ ଡାଲଚିନି ଟିକେ ଆଉ କାଣା କହେସନ୍ ନା ଆମର୍ ଇଲାଇଚି, ଗୋଟା ଇଲାଇଚି ଟିକେ ପିଟିକିନା ନା ସେଥି ପକେଇ ଦେଇଥିସି ବଏଲେ ତାର୍ ଫ୍ଲେଭର୍ ବି ବଢ଼ିଆ ଆଏସି। ଯେନ୍ ସିଝାବ ପ୍ରେସର୍ରେ ନା, ତ ସେ ପାଣିଟା ବି ତାର୍ ଫ୍ଲେଭର୍ ସବୁ ସେ ପାଣିରେ ହିଁ ଥିବା ନା, ସେଟା ପାଣିକେ ଏନ୍ତି ଫିକିଦେବ, ସେଟା ହିଁ ମୁଇଁ ଆଡ଼୍ କରିଦେସି। ତ ବସ୍ ପାଣି ଦେବାର୍ କେ ହିଁ ନାଇଁ ପଡ଼େ। ତାର୍ ଇ ମାଙ୍କର୍ ଲାଗି କେତେଟା ଚକେଲ୍ ଏଇଟା କରିଦେସି ବଏଲେ ମୁଇଁ ପଚରାସି କହୁନ୍ ତ କେତେଟା ଚକେଲ୍ ପହେଲା ଖାଇବ ବୋଲିକରି। କାଏଁଯେ କି ବାସି ଚକେଲ୍ ଟା ଖାଇବାର୍ କେ ପସନ୍ଦ ନାଇଁ ଲାଗେ। ଆର୍ ମୋର୍ ଲାଗି ବି ମୁଇଁ ବନାମି, ବାକି ସାର୍କର୍ ଲାଗି ବନାମି। ମୋର୍ ଲାଗି ତ ତିନିଟା ଚକେଲ୍, ମାନେ ପତଲା ମୋଟା ଦେଖିକିନା, ଯଦି ମୋଟା ଅଛେ ବୋଲେ ଦୁଇଟା ଯିବା, ଆର୍ ପତଲା ଅଛେ ବୋଲେ ତିନିଟା। ଆଉ ନା ମତେ ହେନ୍ତି ବି ମୋଟା ଚକେଲ୍ ପସନ୍ଦ ନାଇଁ କରେ। ମୁଇଁ ଯେବେ ବି ବନାସି ନା, ପତଲା ଚକେଲ୍ ହିଁ ବନାସି। ମତେ ତ ପସନ୍ଦ ନାଇଁ ଲାଗେ, ଅଲଗା ଲୋକକୁ କାଣା ଖାଇବାର୍‌କେ ଦେବ? ଯେନ୍ଟା ନିଜକୁ ପସନ୍ଦ ନାଇଁ ଲାଗବାର୍, ଅଲଗା ଲୋକ୍ ଖାଇବେ ବୋଲି କାଁ ମାନେଟେ ଅଛି? ମୁଇଁ ହେନ୍ତା ବଲସି କହୁନ୍ ତ। ତ ବସ୍, ସେ କହିଲେ ମୋର୍ ଲାଗି ଏତେଟା ଏଖା ଚକେଲ୍ କରବ ବୋଲି, ତ ସେ ହିସାବେ ମୁଇଁ ଚକେଲ୍‌ଟା ରେଡ଼ି କରମି। କାଏଁ କି ବେଶୀ କାଁ କରବାର୍‌କେ, ରେଡ଼ି କରିକି ରଖୁଥିବ, ସେ ପିଠଉ ଥିଲେ ପାଲେ ଫ୍ରିଜ୍‌ରେ ରଖିଦେଇଥିଲେ, ପଛେ ଏଖା ଫେନ୍ ସନ୍ଧ୍ୟା ଟାଇମ୍‌ରେ ମୁଇଁ କରିଦେମି ବୋଇଲେ। ମୋର୍ ପୁଚକିକେ ଆଜି ମୁଇଁ ଖୁଆଲି ଚକେଲ୍‌ଟା, ସେ ପସନ୍ଦ କଲା ଆର୍ ଖାଏଲା ଏଖା କହୁନ୍ ତ। ଟିକେ ଟିକେ ହେନ୍ତା ସବୁ ଜିନିଷ୍ ଟିକେ ଅଭ୍ୟାସ୍ ନାଇଁ କଲେ ହେବା କେଁ? ଡାଇରେକ୍ଟ ପଛେ ଯଦି ଖୁଆବ ବୋଇଲେ ନାଇଁ ଏକା କହେସନ୍ ଛୁଆମାନେ ନା। ତ ମୁଇଁ ଜାଣା ବି ଏବେ ଖାଏଲେ ନା ଟିକେ ଟିକେ ଅଭ୍ୟାସ୍ କରିଦଉଛେଁ। ତ ଏବେ ବି ଯେନ୍ ଖାନା ଖାଉଛେ ନା, ନାକଟିଦୌଲକେ ଆସ୍ଲା ପରେ, ମୋର୍ ଘରେ ଥିଲା ବେଲେ ଏତେ ଖାନା ନି ଖାଉଥାଇ। ଯେତେବେଲେ ମୁଇଁ ନାଇଁ ଥିଲି କେଁ, ମାନେ ଗାଁକେ ଯେନ୍ ଯାଇଥିଲି ଛୁଟିର ଲାଗି, ସେ ଟାଇମ୍‌ରେ ନା କିଛି ନା ଭାତ୍ ଖାଉଥିଲା, ନା କୌଣସି ନାସ୍ତା, ନା ତାର୍ ସେରେଲାକ୍ସ, କିଛି ବି ପସନ୍ଦ ନାଇଁ କରୁଥି। ମାନେ ଖେଲବାର୍ ମୁଡ଼େ ଖାଲି ଥିଲା ସେଥିର ଲାଗି। ଇଠାନ୍‌କେ ଆସ୍ଲା ପରେ ପୁରା ତାର୍ ଟାଇମିଂ ଏନ୍ତା ହେଇଛେ, ଟାଇମ୍ ବାଇ ଟାଇମ୍ ପୁରା ଖାନା ଖାଉଛେ। ସେଟା ଗୁଟେ ଖୁସିର୍ କଥା ହେ। ବାକି ଖୁସିର୍ କଥା କାଣା, ଦିନେ ଏତେ ଭୋକ୍ କରୁଛେ ମୋର୍ ଛୁଆ କି ନା, ରାତିରେ ମତେ 2:30 ବଜେ ଉଠେଇକରି ତାକେ ସେରେଲାକ୍ସ ଖୁଆବାର୍‌କେ ପଡ଼ିଥିଲା। ହେନ୍ତି ତ କେଭେ ନାଇଁ କରେ କହୁନ୍ ତ, ମାନେ ଇଠାନ୍‌କେ ଆଇଲା ବେଲେ ଫାର୍ଷ୍ଟ ଟାଇମ୍ ଏଇଟା, ମାନେ 2:30 ବଜେ ଉଠିକିନା କାନ୍ଦିଥିଲା ବେଲେ ମତେ ଖୁଆବାର୍‌କେ ଫେନ୍ ପଡ଼ିଥିଲା। ଆଗରୁ ଅଭ୍ୟାସ୍ ଥିଲା ଇତାର୍, ମାନେ ମଝିରେ ମଝିରେ ଯେତେବେଲେ ଛୋଟ୍ ଥିଲା, କିଛି ନି ଖାଉଥି, ସେ ଟାଇମ୍‌ରେ ତ ଉଠବାର୍ ଅଭ୍ୟାସ୍ ଥିଲା। ବାକି ଏବେ ଯଦି ଏନ୍ତା ଅଭ୍ୟାସ୍ କରବା ବେଲେ ହଇରାଣ ହେଇଯିବାଟା ନା ନାଇଁ? ଫିଲହାଲ୍ ତ ବାଜିଗଲାନ 11:15 ହେଇଗଲାନ, ଆର୍ ମୁଇଁ ରାନ୍ଧି ନାଇଁ ସାରବାର୍ ତାଲି, ରାନ୍ଧି ନାଇଁ ସାରବାର୍ ତାଲି ମେନ୍ ରିଜନ୍ ଇଟା ହେ କି ଟିକେ ଥଣ୍ଡା ଥଣ୍ଡା ବି ଲାଗଲାନ ନା, ଆରୁ ଥଣ୍ଡା ମାସ୍ ତ ଆସିଗଲାନ। ଇନୁ ଥଣ୍ଡା ନାଇଁ ଲାଗବାର୍, ଗରମ ଲାଗୁଛେ ତାଲି, ବାକି ଥଣ୍ଡା ମାସ୍ ଆସିଲା ଦିନୁ ନା ମୁଇଁ ଭାବିଲି କି ନାଇଁ, ଲେଟ୍ କି ଚାଲୁ ରାନ୍ଧମା। ଏନ୍ତେ ବି 10 ବଜେ ରନ୍ଧା ବଢ଼ା ସବୁ ଖତମ୍ କରିଦେଇଥିବା ବେଲେ ବେଲାକେ ବିଲକୁଲ ଟେଷ୍ଟ ନାଇଁ ଲାଗେ, ଆର୍ ଶୀତ୍ ମାସେ ଟିକେ ଜିନିଷ ଗରମ ଗରମ ଖାଇବାର୍‌କେ ପସନ୍ଦ ଲାଗ୍ସି। ତ ସକାଲୁ ତୁନ୍ ଶାଗ୍ ଯେତେ ରାନ୍ଧବାର୍ କଥା ରାନ୍ଧି ଦେଇଛେଁ, ଫିଲହାଲ୍ ମୋର୍ ଭାତ୍ ହଉଛେ ତାଲି। ଆର୍ ପୁଚକି ଆଜି ପୁରା ମୁଇଁ 6:30 ବଜେରୁ ଉଠଲା ବେଲୁ ସେ ଉଠିଥିଲା ବେଲେ ଏବେ ଜଷ୍ଟ ତାକେ ମୁଇଁ ଶୁଏଇଛେଁ। ଶୁଏଇଛେଁ ବେଲେ ସେ ଶୁଇ ପଡ଼ଲା ଆକ୍ଚୁଆଲି। ମୋର୍ ଶୁଆବାର୍ ଇଚ୍ଛା ନାଇଁ ଥାଏ, କାଏଁ କି ଯଦି ଏବେ ଶୁଇ ପଡ଼ବା ନା, ବେଲାକେ ଆର୍ ମାନେ ଶୁଏ ନାଇଁ, ମାନେ ହଇରାଣ କରିଦେବା। ତ ସେଥିର ଲାଗି ଏଖା ମୁଇଁ ତାହାକେ ଅଟାଇମେ ନାଇଁ ଶୁଏ କହୁନ୍ ତ, ବେଲାକେ ଏଖା ଶୁଆସି। ବାକି 11:15 ହେଇଛେ, ଏତେ ବେଲୁ ତାହାକେ ତ ଗୁଧେଇ ନାଇଁ ପାରେ। ଗୁଧାବାରଟା ନାଇଁ ଗୁଧାବାର୍, କାଏଁ କି ନିନିର ଦେହ ଟିକେ ଭଲ୍ ନାଇଁ ହେବା ତାଲି, ପୁରା କ୍ଲିୟର ବି ଭଲ୍ ନାଇଁ ହେବା ତାଲି। ତ ସେଥିର ଲାଗି ତ ଫିଲହାଲ୍ ଭାତ୍ ବସେଇ ଦେଇଛେଁ, ଭାତ୍ ହେଇଯିବାନ। ଆରୁ ପୁରା ଗରମ ଗରମ ଥିଲା ନା ସେ ଭାତ୍ ଖାଉଛେ। ତ ସେଥିର ଲାଗି ଏଖା ଲେଟ୍ କି ସେତାର୍ ଲାଗି ଏଖା ମୁଇଁ ରାନ୍ଧୁଛେଁ। ଆଉ ସେତାର୍ ଲାଗି ବୋଲି ବି ନାଇଁ, କାହିଁକି ଗରମ ଗରମ ସବୁ ଖାଇବାର୍‌କେ ଟିକେ ଭଲ୍ ଲାଗ୍ସି ଥଣ୍ଡା ମାସ୍ ଆସିଲେ, ଜାଣିଛନ୍ ଆପଣମାନେ। ତ ଫିଲହାଲ୍ ତ ଭାତ୍ ହେଇଗଲାନ ଯାଏସି। ଆଉ କାଣା କହେମି ଆପଣମାନଙ୍କୁ, ତୁନ୍ ଶାଗ୍ ତ ରାନ୍ଧି ଦେଇଛେଁ ସକାଲୁ ସକାଲୁ। ଆମର୍ ଶାଗ୍ ତରକାରୀ ଖାଇକରି ଗଲେ, ଶାଗ୍ ରାନ୍ଧି ଦେଇଛେଁ। ଆର୍ ଶାଗ୍ ଆର୍ ତରକାରୀ ଅଛି, ଟିକେ ତରକାରୀ ଅଛି ତାଲି କହୁନ୍ ତ, କାଏଁ ଯେ ପୁଚକିର ରାଇ ତରକାରୀ ରନ୍ଧା ହେଇଛେ, ଦାଏଲ୍ ଆଜି ନାଇଁ ରାନ୍ଧି। ଆଜି ବହୁତ ଦିନ ବାଦ ଲେଥା ଟିକେ ବନାମି ବୋଇଲେ ଲେଥା ଟିକେ ବନେଇଛେଁ, ମାନେ ବହୁତ କମ୍। ଆମେ ଦାଏଲ୍ ବି ରାନ୍ଧସେ ଏତେ ଏଖା ରାନ୍ଧସୁଁ, ବେଶୀ ଲେଥା ରାନ୍ଧିଦେବ ବୋଇଲେ ଆମର୍ ସାର୍ ତ ହେନ୍ତି ବି ପସନ୍ଦ ନାଇଁ କରନ୍। ମୁଇଁ ଟିକେ ଖାଏସିଁ ବହୁତ ଦିନ ବାଦ। ମୋର୍ ଭାତ୍ ବି ହେଇଗଲାନ। ହେନ୍ତି ବି ଆପଣମାନେ ଜାଣିଥିବେ ଯେନ୍ଟା କି ମୋର୍ ରେଗୁଲାର ଭିଡ଼ିଓଟା ନାଇଁ ଆସୁଥି, ଆର୍ କେନ୍ଥର ଲାଗି ନାଇଁ ଆସୁଥି, ଆକ୍ଚୁଆଲି ମେନ୍ କାରଣଟା ମୁଇଁ ବତେଇ ଦଉଛେଁ ଆପଣମାନଙ୍କୁ। ଫାର୍ଷ୍ଟ ହେଲା ଦେଖ, ମୁଇଁ ମୋର୍ ମା ଘରକେ ତ ଡାଇରେକ୍ଟ ଏଖା ପଲାଲି ନା ଦଶହରାରେ, ଆଉ ଦଶହରାରେ ନା ମାନେ ସାଙ୍ଗସାଥି ମାନେ ବହୁତ ସାରା ଆଇଥିସନ୍, ଯେ ବହୁତ ଦିନ ବାଦ ସମସ୍ତଙ୍କ ସାଙ୍ଗେ ଭେଟ୍ ପଡ଼ବ, ତ ହେନ୍ତି ଗପ ଗୁପା ଆମର୍ ଚାଲଲା ହେରା କେତେ ଦିନ ତକ୍, ହେଁ। ତାପରେ ଗାଁକେ ଯଦି ଛୁଆ ଯିବା, ଘରେ ତ ବିଲକୁଲ ବି ନାଇଁ ରହେ, ତ ନିନିର ବି ହେନ୍ତା କଣ୍ଡିସନ୍ ଥିଲା। ସେ ସବୁବେଲେ ଗାଁ ଖୁଲକେ, ଆର୍ ଆମର୍ ଘର୍ ଜାନିଛ ପୁରା ଗାଁ ଖୁଲ୍ ହେନ୍ତା ପୁରା କାଣା କହେସନ୍ ନା ରୋଡ୍ ସାଇଡ଼୍ରେ, ମାନେ ଘରୁ ବାହାରିବ କି ଗାଁ ଖୁଲ୍ ଅଛେ। ପ୍ଲସ୍ ଦଶହରା ଛୁଟି ଥିଲା, ଦଶହରା ଛୁଟିରେ ସବୁ ଛୁଆମାନେ ପ୍ରାୟ ଘରେ ଥିଲେ, କାଏଁ କି ବ୍ରତ ପଡ଼ିଗଲା ନା, ଅଧା ଲୋକ୍ ନାଇଁ ଯାଇ ମା ଘରକେ। ତ ପରେ ପରେ ଗଲେ, ବାକି ସେ ସଭେ ହେନ୍ତା ତାର୍ ମଉସୀ ମାନେ ଖେଲି ଆସନ୍ ବଏଲେ ନା, ମାନେ ଛୁଆ ଇତାର୍ ପୁରା ବୁଲବାର୍ ଆଦତ୍ ହେଇଯାଇଥିଲା। ବୁଲବାର୍ ଆଦତ୍ ହେଇଯାଇଥିଲା ବଏଲେ ପୁରା ଇ ନା ତାର୍ ଖାଇବା ପିଇବାର୍ ବି ପୁରା କମି ଦେଇଥିଲା, ହେଲା। ଖାଇବା ପିଇବାର୍ ବି ମନ୍ ନି କରୁଥି, କାଏଁ କି ବୁଲି ଯିବାର୍ ମାର୍କେ। ତ ହେନ୍ତି ହେଇଥିଲା, ଖାଇବା ପିଇବାର୍ ବି କମି ଦେଇଥିଲା। ତାପରେ ତ ହେନ୍ତି କେତେ ସବୁ ସାଙ୍ଗମାନେ ତ ଭିଡ଼ିଓରେ ଏନ୍ତି ଆବାର୍ ପସନ୍ଦ ନାଇଁ କରନ୍, ତ ବିନା ପରମିସନ୍ ମୁଇଁ କାହାକୁ ଭିଡ଼ିଓରେ ଆକ୍ଚୁଆଲି ନାଇଁ ଆନେ। ଆର୍ ମୁଇଁ ସେ ଟାଇମ୍ରେ ଭିଡ଼ିଓ ବନାବାର ମୁଡ଼୍ରେ ହିଁ ନାଇଁ ଥାଇ, କାଏଁ କି ମୋର୍ ମା ଘରକେ ଗଲେ ମତେ ହେନ୍ତି ଭିଡ଼ିଓ ବନାବାର୍ ମନ୍ ଲାଗେ, ଯଦି ମେନ୍ ରିଜନ୍ କାଣା ଥିବା ବୋଲେ ହେନ୍ତି ବନେଇ ବନା ଦେସି। ତ ହେନ୍ତି ସଭେ ଭେଟ୍ ପଡ଼ାଲେ କଥାବାର୍ତ୍ତା ହଉତେ, ଏନୁ ହେନ୍ତି କରି କେତେ ଦିନ ପଲାଲା। ତାପରେ କାଣା ହେଇଛେ ନା, ମୁଇଁ ମୋର୍ ଲାଗି କେତେଟା ମାନେ କପଡ଼ା ଅର୍ଡ଼ର କରିଥିଲି, ମାନେ ଗାଉନ୍ ସିଲାବାର୍‌କେ। ତ ସେଟା ଲେଟ୍ କି ଡେଲିଭର ହେଲା, ହେଲା। ଡେଲିଭର ଲେଟ୍ କି ହେଲା ବେଲେ ସେଟା ମୁଇଁ କୁର୍ତ୍ତି ମାନେ ଚାରିଟା ସିଲାନି। ଆଉ ଏବେ ଜାନିଛ ମାନେ ଛୁଆର ଲାଗି ହେନ୍ତି ବି ଭଲ୍ ଡ୍ରେସ୍ ବି ପିନ୍ଧି ନାଇଁ ହେବାର୍, କାଏଁ କି ଛୁଆର ଫିଟ୍ କରବାର୍ ଅଛେ ଆର୍ ଶାଢ଼ୀ ପିନ୍ଧି କରି ତ ମୁଇଁ ନାଇଁ ପାରେ। ବାକି ହେଇଯାତା, ବାକି ଏନୁ ନା ଝଟପଟ ଝଟପଟ ସବୁ କାମ୍ ନିଜେ ଏକଲା କରବ, ଶାଢ଼ୀ ପିନ୍ଧି କରି ଝଟପଟ ଝଟପଟ କେନ୍ସି କାମ୍ ବି ଉସରେଇ ନାଇଁ ପାରେ। ହଁ, ହେଲୁଆ ହେଇ କରବ ବୋଲେ ଠିକ୍ ଅଛେ, ଚଲିଯିବା। ହେନ୍ତି ବି ମୋର୍ ଶାଶୁଘରେ ମୁଇଁ ପିନ୍ଧସି, ହେନ୍ତା କିଛି ନାଇଁ, ଶାଢ଼ୀ ପିନ୍ଧି କରି ସବୁ ମ୍ୟାନେଜ୍ କରିଦେସି। ବାକି ଏଠାନେ ନା ମତେ କଦରା ଶାଢ଼ୀ ପିନ୍ଧବାର୍ ଅଭ୍ୟାସ ହେଇଗଲାନ ନା, ଡ୍ରେସ୍ ପିନ୍ଧବା। ତ ବସ୍, ମାନେ ମୋର୍ ଚାରିଟା କୁର୍ତ୍ତି ସିଲାନି। ଆଉ ସେଟା ନା ଛୁଆ ଫିଟ୍ କରବାର ଅଛି ଯେହେତୁ ମାନେ ସେନ୍ତା ସିଷ୍ଟମ୍ କରି ଏକା ସିଲାବାର୍କେ ପଡ଼ଲା। ତ କେନ୍ସି ଡିଜାଇନ୍ର ବି ନା ମାନେ ପିନ୍ଧମି ବଏଲେ ବି ପିନ୍ଧି ନାଇଁ ପାର। ଫିର୍ ବି ମୁଇଁ ହେନ୍ତି ମାନେ କାଣା କହେସନ୍ ନା, ଜିପ୍ ଫିଟିଂ କଲି କେତେଟା, ମାନେ ତିନିଟାରେ ଜିପ୍ ଫିଟିଂ କଲି। ସେ କୁର୍ତ୍ତି ମାନେ ନେକ୍ସଟ ବ୍ଲଗ୍ରେ କେବେ ଗୋଟେ ଦେଖେଇଦେମି। ଆରୁ ମାନେ କଟନ୍ କପଡ଼ାର ବି ପିନ୍ଧବାର୍ ଥିଲା ନା ମତେ, ସେଥିର୍ ଲାଗି। ଆଉ ଇଟା ଅନଲାଇନ୍ କରବ, ଫିଟ୍ କରବାର୍ ଲାଗି ଡ୍ରେସ୍ ଯେନ୍ ପିନ୍ଧସି ନା, ଇଟା କାଣା ହେସି ନା, ଅସ୍ତର ନାଇଁ ଥାଏ ଭିତରେ, ମାନେ ଲଙ୍ଗ୍ ଲାଷ୍ଟିଂ ହିଁ ନାଇଁ କରେ। ଆର୍ ସେଟା ବି ସିଲାଲାଟା ବି କିଆନି ହେତେ ଲାଷ୍ଟିଂ କରବା କି ନିଜେ, ବାକି 2-3 ମାସ୍ ପିନ୍ଧଲେ ବି ତ ଚଲବା, ହେନ୍ତା କିଛି ନାଇଁ ଭାବଲି। ଆଉ ଫେନ୍ କାଣା ହେଇଛେ କି ମୋର୍ ବ୍ଲାଉଜ୍, ମାନେ ନୂଆଖାଇକେ ଯେନ୍ ଶାଢ଼ୀଟା ପିନ୍ଧିଥିଲି, ସେଥିର ବ୍ଲାଉଜ୍ଟା ବି ମତେ ରେଡ଼ି କରବାର୍ ଥିଲା। ତାପରେ ସେ ବ୍ଲାଉଜ୍ଟା ମୁଇଁ ରେଡ଼ି କଲି। ତାପରେ ମୋର୍ ମା'ର ଶାଢ଼ୀ ଦୁଇଟା ଥିଲା, କିଏ ସିଲେଇ ଦେବା ତାରଟା, ମାନେ ସିଲେଇ କଲେ ବି ଏତା। ବାକି ଆମର୍ ଆଖେ ପାଖେ ନା ହେନ୍ତା ସିଲେଇ କରବାରଟା ନାଇଁ ନ। ଅଛନ୍ ଯେ ନା, ମୁଇଁ ଭାବସି କି ମୁଇଁ ଯଦି ସିଲେଇ କରି ଜାନିଛେଁ, ମୋର୍ ମା କାଏଁ ହେଲା ଅଲଗାନୁ ସିଲେଇ କରବା? ମୋର୍ ମା ହେଲେ ଟିକେ ଟାଇମ୍ ବାହାର କରି କରି ନାଇଁ ସିଲେଇ ଦିଏ କେଁ। ଆର୍ ହେନ୍ତି ବି ମୁଇଁ ଗଲେ ବି ନା ମୋର୍ ଛୁଆ ମୋର୍ ପାଖେ ହେତେ ନାଇଁ ରହି, କାଏଁ ଯେ ଯେତେବେଲେ ଖାଇବା ପିଇବା ନା ବସ୍ ମୋର୍ ପାଖକେ ଆଇବା। ବାକି ଟାଇମ୍ ମୋର୍ ପାଖକେ ହିଁ ମାନେ ନାଇଁ ଆସେ, ଖେଲୁଥିବା ବୁଲୁଥିବା, ଖାଇବା ପିଇବା ଶୋଇବା ଟାଇମ୍ରେ ହିଁ ଆଇବା ମୋର୍ ପାଖକେ। ଆଉ ପହଲା ପହଲା 2-3 ଦିନ ଛୁଆମାନେ କେନ୍ସି ନିକେ ନାଇଁ ଯାଉନ୍ ନା, ଆପଣମାନେ ଜାନିଥିବେ, ଯେନ୍ତା ଚିହ୍ନି ପକାଲେ ପଲାବା। ଆର୍ ମୋର୍ ମାନୁ ତ ସେ ବିଲକୁଲ ବି ନାଇଁ ଛାଡ଼ୁଥେ, ଯେନ୍ତି କି ସବେ ଜିନିଷ ମାନେ ଅଜା ଆଈ ସମସ୍ତଙ୍କର ପ୍ରିୟ ଥିସନ୍ ମାମୁଁ ଘରର୍। ତ ହେନ୍ତା ଥିଲା। ଆଉ ମାନେ କାଣା କହେସନ୍ ନା, ସେଥିର୍ ଲାଗି ହିଁ ମାନେ କାଣା କି ଦେଖ, ଇଟାକେ ନାଇଁ, ମୁଇଁ ନାଇଁ ଖେଲାଲେ ବି କାଣା ନା, ଇତାର୍ ପାଖେ ରହେବାର୍କେ ପଡ଼େ, କାଏଁ ଯେ ଗାଁ ଖୁଲ୍କେ ଦୌଡ଼ୁଥିବା ଯଦି ତାର୍ ପଛେ ପଛେ ବି ଦୌଡ଼ୁଥିବ ନା। ଆରୁ ଯଦି ବି ଘରେ ରହେବା ବୋଇଲେ ସବୁ ଜିନିଷ୍ ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍। ଟିକେ ବଡ଼୍ ହେଇଗଲାନ ନା ଏବେ, ସବୁ ଜିନିଷ୍ ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍ କରିଦଉଥିଲା। ଆଉ ମୋର୍ ମା ଯଦି ଯେନ୍ ସକାଲୁ ରାନ୍ଧବା ତ ଛୁଆକେ ମୁଇଁ ଦେଖବାର୍କେ ପଡ଼ବା। ଛୁଆମାନଙ୍କର ସାଙ୍ଗେ ଖେଲଲେ ବି ଛୁଆକେ ନିଜେ ଟିକେ ଗାଇଡ଼ ନାଇଁ କଲେ ଚଲି ନାଇଁ ପାରେ, କାହିଁକି ଛୋଟ୍ ଛୁଆମାନେ ତାର ହାତ୍ ଗୋଡ଼୍ ଘିଚି ଦେବେ କାଣା କାଣା, ସେଥିର ଡର୍ ବି ଥିଲା। ତ ସେଥିର ଲାଗି ଛୁଆକେ ମୁଇଁ ମାନେ ହେ ଟାଇମ୍ରେ ଦେଖେଁ। ଆର୍ ସନ୍ଧ୍ୟା ଟାଇମ୍ରେ ମାନେ 4 କି 5 ବଜେରୁ ସିଲେଇ ଷ୍ଟାର୍ଟ କରେ ମୁଇଁ। ଦିନେ ଦିନେ ତ କମ୍ପ୍ଲିଟ୍ କରିଦିଏ ଗୁଟେ ବ୍ଲାଉଜ୍, ଦିନେ ଦିନେ ନାଇଁ ବି ହୁଏ, 2 ଦିନ ଲାଗିଯାଏ। ଅସ୍ତର ଦବ, ଟିକେ ଲେଟ୍ ଲାଗ୍ସି ନା, ଦିନେ କାଟବାର୍କେ ପଡ଼ବା। କାଏଁଯେ କି ଆଗର୍ ଭଳିଆ ହେଇଥିଲେ ମାନେ ହେନ୍ତି ଛୁଆ ପିଲା କିଏ ନାଇଁ ଥିଲେ ତ ହେନ୍ତି ବି ସିଲେଇ ଦେମି, ଦିନକ ତିନିଟା ବ୍ଲାଉଜ୍ ମୁଇଁ କମ୍ପ୍ଲିଟ୍ କରିଦିଏ। ଆଉ ଏବେ ଛୁଆକେ ଦେଖିକିନା ଇ ସବୁ କରବାଟା, ମ୍ୟାନେଜ୍ କରବାଟା ଟିକେ ମୁସ୍କିଲ୍। ଆଉ ସିଏ ନା ଇ ଲୋକର୍ ମାନେ ବସବ କି ଇ ଲୋକର୍ ପାଖେ ଟିକେ ଟିକେ ପଲେଇ ଆସ୍ବା। ମୋର୍ ବାପା ଘରେ ବି ବୁଲେଇ ନିଅ, ବାକି ଖରା ବି କରୁଛେ ନା, ଦଶହରା ମାସର ଖରା ଜାନିଥିବେ ଆପଣମାନେ କେନ୍ତା କରସି ଯେ, ବେଲେ ସେଥିର ଲାଗି ବି ଉପରେ ବେଲେ ମୋର୍ ବାପା ଟିକେ ବୁଲେଇ ବୁଲା ନିଅନ୍ ତାହାକେ, ମାନେ ସାଇକେଲରେ ଡାଲା ଆଗରେ ଲଗେଇକି, ଯେନ୍ଟାକି ଛୁଆମାନେ ବହୁତ ପସନ୍ଦ କରସନ୍, ତ ହେନ୍ତି ବୁଲିଯାଏ। ଆଉ ମୋର୍ ମା ସହିତ ଘର ଗାଁ ଖୁଲ୍କି, ଦୁକାନ ଆର୍ ଗାଁ ଖୁଲ୍କି, ଆର୍ ତାର୍ ମାଇଁ ମାନେ ଘରେ ନାଇଁ ରହି, ଘରେ ନାଇଁ ରହିଲେ ବି ମାନେ ଛୁଆ କାହିଁ ଗଲା କାଣା ଏଇଟା ଟିକେ ଗାଇଡ଼ କରବାର ଅଛି। ଆଉ ସକାଲୁ ସିଲାବାଟା ମାନେ ମତେ ଧୁମ୍ କଦରା ଲାଗେ, ଅଭ୍ୟାସଟା ମାନେ ଇଏ ହେଇଯାଇଥିଲା ନା ସେଥିର ଲାଗି। ତ ହେନ୍ତି ଉଠିକରି ସିଲାଇ ବେଲେ ହେନ୍ତି ହେନ୍ତି କରି ମୋର୍ ଟାଇମ୍ ପଲିଗଲା, ସେଥିର ଲାଗି ଭିଡ଼ିଓ ବି ମାନେ ବନେଇ ବି ବନେଇ ଆର୍ ଭିଡ଼ିଓ ଅପଲୋଡ଼ ବି ନାଇଁ କରୁଥି ମୁଇଁ। ଆର୍ ମୁଇଁ କେତେଟା ବ୍ଲାଉଜ୍ ଯେନ୍ କମ୍ ମାନେ ସିଲେଇଛେଁ, ମୋର୍ଟା କହୁଁ ତ, ମୋର୍ଟା ଯୋଡ଼େ କି ତିନିଟା, ହଁ। ତାପରେ ମୋର୍ ଭାଉଜ ଦେଲା ଶାଢ଼ୀ ଗୁଟେ, ମାନେ ଇନୁ ମାନେ ତିନି ମାଇଁ ପିଲାକୁ କହୁଁ ତ, ମାନେ ଶାଢ଼ୀ ଭଡ଼ା ଦେଇଥିଲେ। ଆମର୍ ସାର୍କୁ ଦେଇଥିଲେ ସାର୍ଟ ଗୁଟେ, ମତେ ଶାଢ଼ୀ ଗୁଟେ ଦେଇଥିଲେ, ବାକି ସେଥି ବ୍ଲାଉଜ୍ ପିସ୍ଟା ଥିଲା। ବୋଇଲେ ଭାବଲି କି ହଁ, ମୋର୍ ଲାଗିର ଶାଢ଼ୀ ହେଲେ ତ ମୁଇଁ ପିନ୍ଧସି, ମୋର୍ ଲାଗିର ନାଇଁ ହେଲେ ମୁଇଁ ସତ୍ କଥା କହୁଛେଁ, ନାଇଁ ପିନ୍ଧେ, ବାକି ଜଣେ ଦେଇଛନ୍ ବୋଲିକରି ନା ରଖିଦେଇଥିସି। ବାକି ଏଇଟା ନାଇଁ କହେବେ କି ଝଣ୍ଡି ସବୁରେ ଦେଇଛେ, ଆପଣ ନାଇଁ ପିନ୍ଧବାର୍, ଏଇଟା ନାଇଁ କହେବେ, କାଏଁଯେ କି ନାଇଁ ବି ପିନ୍ଧେ ମୁଇଁ, ହେଟା ନୁହେଁ ଯେ। ଆଉ ମାନେ ଟିକେ ପିନ୍ଧଲା ଭଳିଆଟା ନାଇଁ ହେଲେ ବି ପିନ୍ଧି ନାଇଁ ହୁଏ ନା। ଝଣେକେ ଦେବ ତ ହେନ୍ତି ହଲକା ଫୁଲକା କରି ବି ଦେଲେ ଭଲ୍ ନାଇଁ ଲାଗେ। ଝଣେ ପିନ୍ଧି ପାରୁଥିବା ହେନ୍ତାଟା ଦେବାର୍ କଥା ମୋର୍ ହିସାବେ। ଆଉ ମୋର୍ ଭାଉଜ ସବୁଥିରୁ ମତେ ବେଷ୍ଟ ଶାଢ଼ୀ ଗୁଟେ ସିଓର ଦେସି, ହେଲା, ମୋର୍ ଭାଉଜ। ମାନେ ମୁଇଁ ଯେନ୍ତା ପିନ୍ଧି ପାରବି ହେନ୍ତା ଶାଢ଼ୀ ଗୁଟେ ଦେସି। ତ ଇଥର ବି ହେନ୍ତା ଶାଢ଼ୀ ଗୁଟେ ଦେଲା, ସେଥି ବ୍ଲାଉଜ୍ ପିସ୍ଟା ଥିଲା, ସେ ବ୍ଲାଉଜ୍ ବି ମୁଇଁ ସିଲାଲି, ଯେନ୍ଟା କି କାଣା ନେକ୍ ତାର୍ ବହୁତ ବଢ଼ିଆ କରିଛେ। ବାକି ଶୀତ୍ ମାସେ ପିନ୍ଧଲେ ଭଲ୍ ହେବା, ଖରା ମାସେ ବୋଲେ ନେକ୍ ଯେହେତୁ ଫୁଲ୍ ଅଛି ନା, ଖରା ମାସେ ଭଲ୍ ନାଇଁ ଲାଗେ। ତ ସେ ବ୍ଲାଉଜ୍ ବି ମତେ ସିଲାବାର୍କେ ପଡ଼ଲା। ଆଉ ଗୋଟେ ଭାଇଜୁନ୍ତିଆ ଦିନ ମୁଇଁ ରାତିରେ ଗୁଟେ ଶାଢ଼ୀ ପିନ୍ଧିଥିଲି, ଆପଣମାନେ ମୋ ସର୍ଟ ଭିଡ଼ିଓରେ ଦେଖିଥିବେ, ଭାଇଜୁନ୍ତିଆର ବ୍ଲଗ୍ ବି ଯାଇଛେ, ସେଟା ବି ଦେଖିଥିବେ। ସେ ବ୍ଲାଉଜଟା ନା କାଣା ହେଇଥିଲା, ସେ ଶାଢ଼ୀଟା ମୁଇଁ ଅର୍ଡ଼ର କରିଥିଲି, ଡାଇରେକ୍ଟ ମୋର୍ ମା ଘରର ଆଡ୍ରେସ୍ରେ ସେଟା ନେଇକି ପହଞ୍ଚି ଯାଇଥିଲା। ଆଉ ସେ ଶାଢ଼ୀଟା ନା ଭାଇଜୁନ୍ତିଆ ଦିନ ସକାଲୁ ଏକା ମୁଇଁ ସିଲେଇଛେ, ମାନେ ନିନି ଶୁଇଥିଲା, ଉଠିକିନା 6 ବଜେନୁ ଉଠିଲି, ଆସିଲାନି ଯେ 8 ବଜେ ତକ୍, ହେଲା। 8 ବଜେ କମ୍ପ୍ଲିଟ୍ କରିଦେନି, ଖାଲି ହୁକ୍ ଟିକେ ଲଗାବାର ଥିଲା, ଯେନ୍ଟାକି ପରେ ବି ପାରମି ବଏଲି। ତ ସେଥିର ନେକ୍ ଡିଜାଇନଟା ବି ପସନ୍ଦ କଲା, ପସନ୍ଦ କଲେ ବହୁତ ଜଣ କୁହନ୍ ତ ଭଲ୍ ଦିଶୁଛେ ବୋଲିକରି। ତାର୍ ସ୍ଲିଭ୍ ଡିଜାଇନଟା ବି ପସନ୍ଦ କଲି, ବାକି ସ୍ଲିଭ୍ରେ ଆଉ ଗୁଟେ ଲେୟାର ଦେବାର ଥିଲା, ବାକି କପଡ଼ା ବହୁତ ସର୍ଟ ହେଇଗଲା କୁହନ୍ ତ, ସେଥିର ଲାଗି ନାଇଁ ହେଲା। ସେ ବ୍ଲାଉଜ୍ ବି ଭଲ୍ ଲାଗିଛେ କହିଲେ ମୁଇଁ ଦେଖେଇଦେମି କେବେ ଗୁଟେ। ଆର୍ ବହୁତ ଲୋକ୍ ମତେ କହେସନ୍ ମୋର୍ ବ୍ଲାଉଜ୍ର କଲେକ୍ସନ୍ ଦେଖାବ ବୋଲିକରି। ମୋର୍ କାଣା ହେସି ନା, ମୋର୍ ବ୍ଲାଉଜ୍ ତ ମୁଇଁ ସବୁ ନିଜେ ଏକା ରେଡ଼ି କରସି, ଆଉ କଲେକ୍ସନ୍ ନାଇଁ ଦେବାର ମେନ୍ କାରଣ କାଣା କହେମି, ଅଧା ବ୍ଲାଉଜ୍ ଇନୁ ଅଛେ, ଅଧା ବ୍ଲାଉଜ୍ ସେନୁ ଅଛେ, ଅଧା ବ୍ଲାଉଜ୍ ମୋର୍ ମା ଘରେ ବି ଅଛି। କାଏଁ କି ମୁଇଁ ସବୁନୁ ମାନେ ଶାଢ଼ୀ ପଟା ଧରିକରି ତ ଯିବାର ଆସିବାର ମୋର୍ ଲାଗି ଏବେ ସମ୍ଭବ ହେଇ ନାଇଁ ପାରବାର୍, ତ ସେଥିର ଲାଗି ଏଖା। ଆଉ ଦଶହରା ମାସ ଶାଢ଼ୀ କପଡ଼ା ବି ମୁଇଁ ଆପଣମାନଙ୍କୁ ନାଇଁ ଦେଖି, ସେୟାର ବି ନାଇଁ କରିପାରିଲି ଭିଡ଼ିଓ। ଖଣ୍ଡେ କି ଦୁଇ ଖଣ୍ଡେ ଶାଢ଼ୀ ଖାଲି ଘିନିଛେ। ଆର୍ ମତେ ମୋର୍ ମା ଘରର୍ ଲୁକେ ଯେନ୍ଟା ନା, ସେମାନେ ମତେ ପଇସା ଦେଲେ କିଣବାର୍ କେ ଶାଢ଼ୀ। ତ ସେଟା ମୁଇଁ ଭାବଲି କି ନାଇଁ, ଶାଢ଼ୀ କପଡ଼ା ତ ଏନ୍ତି ପିନ୍ଧି ନାଇଁ ପାରବାର୍, ତ କାଁ କରିବି ଫେନ୍ ବଡ଼୍ କପଡ଼ା ଗୁଟେ ଘିନମି ବୋଇଲେ, ଖାଲି ନିନିର ଲାଗି ସପିଂ କଲୁ। ଆଉ ମୋର୍ ଲାଗି ମୁଇଁ ନାଇଁ ଆନିନୁ, ସେ ପଇସା ଷ୍ଟକ୍ ରଖିଦେଲି ମୁଇଁ। ବାକି ମୋର୍ ଛୁଆର ସପିଂ କେତେ କରିଛେଁ ଏଥର ଜାନିଛ? 4000 ଟଙ୍କାର ସପିଂ କରିଛେଁ ଏଥର। କାଁଟା କି, ମାନେ ଏତେ ପଇସା ଫେନ୍ କହୁଛ ବୋଲବ, ନାଇଁ, ହେନ୍ତା ପଇସା ବୋଲେ ଦେଖେଇ ନାଇଁ ହେବାର୍ ଆକ୍ଚୁଆଲି କହୁଛେଁ, ବାକି ମୋର୍ ଛୁଆରଟା ଆକ୍ଚୁଆଲି ଏତେ ସପିଂ କରିଛେଁ କହୁଛେଁ। ଆଉ ବରଗଡ଼ରେ ଏଖା ସେଥିର ଲାଗି ଆମେ ରହିଗଲୁ କେତେ ଦିନ, ଦୀପାବଲି ପରେ ଯେନ୍ ରହିଗଲୁ ମୁଇଁ ନାଇଁ କହୁଥିଲି, ସେଥିର ଲାଗି ଏଖା ରହିଗଲୁ, ସପିଂ କରବାର୍ ଥିଲା ବୋଇଲେ ସେଥିର ଲାଗି। ଆଉ ୱିଣ୍ଟର ଲାଗି ଛୁଆର ଲାଗି ଆନବାର୍ ଥିଲା ନା, ମାନେ ଇନୁ ଟିକେ ବେଶୀ ଥଣ୍ଡା ହେସି, ଜଙ୍ଗଲ ଏରିଆ, ତ ସବୁବେଲେ ଫୁଲ୍ ପ୍ୟାଣ୍ଟ ସାର୍ଟ ନାଇଁ ହେଲେ ନାଇଁ ହୁଏ, ତ ୱିଣ୍ଟର ଲାଗି ସେ ତାର୍ ଆକ୍ଚୁଆଲି ୱିଣ୍ଟର ସପିଂ ଏଖା କରାହେଲା ସେ ତାର୍ଟା। ବୋଇଲେ ସେଥିର ଲାଗି ଅଧିକା ଟିକେ ଖର୍ଚ୍ଚ ହେଇଗଲା। ସେଥିରେ ଆମର ବି କିଛି କିଛି ଆଡ଼୍ ଅଛି, ମାନେ ଡ୍ରେସ୍ ପଟା ମାନେ ଆମର ବି ଆଡ଼୍ ଅଛି, ଏଇଟା ନୁହେଁ ଯେ ଖାଲି ଛୁଆରଟା ବୋଲିକରି। ଆରୁ ହେନ୍ତା କିଛିଟା ସାମାନ ଆନଲୁ, ତ ବସ୍ ଏତି ଥିଲା। ଆରୁ ଇଥର ତ କହିନି ଦଶହରାର ଶାଢ଼ୀ ମାନେ ମୋର୍ ମା ଘରୁ ନାଇଁ ଆନି, ବାକି ଆଉ ଗୁଟେ ମୋର୍ ମକର ମୋର୍ ଭାଉଜ ଘରେ ଗୁଟେ ଦେଇଥିଲେ। ଆଉ ମୋର୍ ଇତାର୍ ମାଇଁ ଯେନ୍ଟା ମୋର୍ ଭାଉଜ ତ ଇତା ଯେନ୍ କରସି, ଆପଣମାନେ ଜାନିଥିବେ ମୋର୍ ଭାଉଜ, ତ ସେମାନେ ମାନେ ପିନ୍ଧିମି ପିଲା କଲେ ଇଏ କରିଥିଲେ। ଆରୁ ମୋର୍ ମକର ଘରେ ବି ଯେନ୍ ଦେଇଥିଲେ, ନିନିକେ ବି ଦେଇଥିଲେ ଆର୍ ମତେ ବି ଦେଇଥିଲେ କହୁନ୍ ତ ଶାଢ଼ୀ। ଆଉ ଗୋଟେ ମୋର୍, ମାନେ ଆଉ ଗୋଟେ ମୋର୍ ଭାଇକେ କରସି ମୁଇଁ, ଯେନ୍ଟା କି ମୋର୍ ରାଜଂଶ ଭାଇ ଛୋଟ୍ଟା ଯେନ୍ଟା, ସେମାନେ ବି ମତେ ମୋର୍, ମାନେ ମୋର୍ ଚଏସ୍ର ତ ଜିନିଷ, ସେ ମୋର୍ ନାନା ଘରେ କହିଲେ କି ତୋର୍ ଚଏସ୍ର ଆମେ ଘିନି ନାଇଁ ଜାନୁ, ତ ତୁଇ ପଇସା ନେଇଯା, ତୁଇ ଘିନବୁ କହିଲେ କହୁନ। ଆର୍ ଦଶହରା ମାସଟା ହେନ୍ତି ବି ସଭେ ଦେସନ୍ ଜିନିଷ, ଦଶହରା ମାସଟା ଗୁଟେ ବର୍ଷକ ଥରେ କହିଲେ ଚଲେ। ଆମେ ଖରା ଉଷାକେ ଆନୁ କି ନାଇଁ ଆନୁ, ଦଶହରା ମାସଟା ହେନ୍ତି ବି ଦେସି ନା। ଜୁନା ହେଇଗଲା ପରେ ବେସିକାଲି ଦଶହରା ମାସର ବର୍ଷକ ଥରେ ସିଓର ଇଟା ହେସି। ଆଉ ନୂଆ ନୂଆ ଥିବ ବେଲେ ଖରାକେ ବି ଆନବ, ଦଶହରାକେ ବି ଆନବ, ହେନ୍ତି ଲାଗିଥିସି ବର୍ଷେ ତକ୍। ବର୍ଷେ ତକ୍ ତ ପକ୍କା ତିନି ଚାରି ଥର ଘରୁ ଆଏସି ନ କପଡ଼ା ଧୁତି। ମୋରଟା ବି ହେନ୍ତା ଆସିଥିଲା। ତ ହେନ୍ତି ବି ମୋର୍ ସବୁ କପଡ଼ା ଷ୍ଟକ୍ ହେଇକି ରହୁଛେ, ମୁଇଁ ପିନ୍ଧି ନାଇଁ ପାରବାର୍। ତ ସେଥିର ଲାଗି ଭାବଲି ଏଥର ନାଇଁ, କପଡ଼ା କୁପଡ଼ି କିଛି ନାଇଁ ନିଆ ବୋଇଲି। ଆଉ କପଡ଼ା ନାଇଁ ବି ଆନଲି। ତାପରେ ଆମେ ଆସ୍ଲା ବେଲେ ନା ମତେ ମୋର୍ ମା ପଇସା ଦେଲା, କପଡ଼ା ତ ନାଇଁ ବୋଇଲୁ, ତ ପଇସା ନେ, ଯେନ୍ଟା ଘିନବୁ ଘିନବୁ କହେଲା। ତ ବସ୍ ମୋର୍ ମା ଆସ୍ଲା ବେଲେ ପଇସା ଦେଲା। ତାପରେ ଆମେ ଯେନ୍ ବରଗଡ଼ ଆସ୍ଲୁ, ମାନେ ଦୀପାବଲିକେ ଯେନ୍ କହୁଛେଁ, ତ ସେନୁ ମୋର୍ ଭାଇ ଛୁଟିରେ ଆସିଥିଲା, ତ ସେ ଗାଁକେ ତ ଏନ୍ତେ ବି ଯାଏନି, ବରଗଡ଼ ରହିଯାଏସି। ତ ସେଟାକେ ଫିର୍ ମୁଇଁ ମାଗଲି କି ଦଶହରାର ଖର୍ଚ୍ଚ ଖୁର୍ଚି ନାଇଁ ଦଉ କେଁ ଆମକୁ କହିଥିଲା। ସେ ଫିର୍ କେତେ ମନି ଦେଲା, ଯେନ୍ଟା କି ନିଜର ସବୁ ସପିଂ କଲେ। ଆଉ ମୋର୍ ମା ଗୋଟେ ହେନ୍ତା ଷ୍ଟକ୍ ରଖିଦେଇଛନ୍, ଯେନ୍ଟା କପଡ଼ା ଘିନବାର୍ ଲାଗି ଦେଇଥିଲେ କହୁନ। ତ ହେନ୍ତା ଥିଲା, ହେଥିର ଲାଗି ମୋର୍ ବ୍ଲଗ୍ଟା ନାଇଁ ହେଇଛି। ବାକି ଏବେ ଦେଖିମି ରେଗୁଲାର ଭିଡ଼ିଓ ଯଦି ହେଇପାରବା ଦେମି। ବାକି କାଁ ହେଲା, ଛୁଆ କେର୍ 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 କଲେ ତ ଭିଡ଼ିଓ ବନାବାକେ ପସନ୍ଦ ନାଇଁ ଲାଗେ। ଆର୍ ତାର୍ ଭଏସ୍ ଆସିଗଲେ ଆପଣମାନେ ଜାନିଛନ୍ କେତେଟା ଗାଇଡ଼ଲାଇନ୍ ଅଛି, ତ ୟୁଟ୍ୟୁବ୍ ତରଫରୁ ରିମୁଭ୍ ଲାଗିଯାଏସି, ଷ୍ଟ୍ରାଇକ୍ କେତେଟା ଲାଗିଯାଏସି। ତ ଦେଖମା ଭିଡ଼ିଓ କଣ୍ଟିନ୍ୟୁ ହଉଛି କି ନାଇଁ ହଉଛି। ତ ଆଜିର ବ୍ଲଗ୍ଟା ବସ୍ ଏତେ ରହିଲା। ଭିଡ଼ିଓ ଯଦି ଆପଣମାନଙ୍କୁ ଭଲ ଲାଗବା, please like, comment, share, subscribe କରିଦେବେ। ଆଉ ଗୋଟେ କଥା ମୁଇଁ ଆପଣମାନଙ୍କୁ କହୁଛେ, ଆପଣମାନଙ୍କର ଆଡ଼େ ଆକ୍ଚୁଆଲି ଯେନ୍ ବାତ୍ୟାଟା ଆସ୍ବା କହୁଛନ୍, ଆସ୍ଲାନ କି କେନ୍ତା କି କହି ନାଇଁ ପାରେ। ବାକି ଆମର ଇନୁ ନା ସକାଲୁ ସକାଲୁ ଖରା କରୁଥିଲା, ଆପଣମାନେ ମୋର ଭିଡ଼ିଓରେ ଦେଖିଲେ। ଆଉ ଗୋଟେ କାଣା କହିବି, ଆଉ ଏବେ ମାନେ 11, 11:30 ପାଖାପାଖି ହେଇଯିବାନ, 11:30 ତ ନାଇଁ ହେବା, ହେନ୍ତା ପାଖାପାଖି ହେଇଯିବାନ। ତ ବାଦଲିଆ ପାଗ ଟିକେ କରୁଛେ, ପବନ ଟିକେ ଦଉଛେ, ମଝିରେ ମଝିରେ ଖରା ଟିକେ ଟିକେ ଦେଖୁଛେ। ଆର୍ ବର୍ଷା କେନ୍ ଆଡ଼େ କେନ୍ତା ହେଇଛେ କହି ନି ପାରେ। ଆଜି ହେଇଗଲାନ ମଙ୍ଗଳବାର, ଆର୍ ମୁଁ କାଲି ଗାଁକେ ଫୋନ୍ କରୁଥିଲି, ସେମାନେ କହୁଥିଲେ ବର୍ଷା ଟିକେ ଟିକେ ହେଇଛେ। ଆମର ଇନୁ ବି ହେଇଥିଲା, ବାକି ହେଇତେ ବି ନାଇଁ, ମାଟି ଟିକେ ଟିକେ ଜଷ୍ଟ ଭିଜି ଯାଇଥିଲା, ହେନ୍ତା ମାନେ ବେଶୀ ବର୍ଷା ତ ବାତ୍ୟା ଟାଇପ୍ର କିଛି ହେନ୍ତା ଝଲକ ବି ନାଇଁ ଦିଶବାର୍। ଖାଲି ପବନ ଟିକେ ଟିକେ ମାରୁଛେ, ବାକି କେତ୍କି ଆସ୍ବା କିଆନି କି ଆମର ଇଆଡ଼େ ପ୍ରଭାବ ପଡ଼ବା କି ନାଇଁ ଯେ ତ ମୁଇଁ କହି ନାଇଁ ପାରେ। ତ ବସ୍ ଆଜିର ବ୍ଲଗ୍ଟା ଏଇନ ଥିଲା, ରହୁଛେ। ଜୟ ଜଗନ୍ନାଥ।